ଆଜି ଆମର ଭଣ୍ଡାରପୁରୀ ପଞ୍ଚାୟତରେ ଆମର ନବୀନ ଓଡ଼ିଶା ସଚେତନତା ଶିବିର ଅନୁଷ୍ଠିତ ହେଇଛେ। ତ ଇନି ବହୁତ ଖୁସି ଲାଗୁଛେ ଆସିକିନା। ନବୀନ ପଟ୍ଟନାୟକଙ୍କର ଯାହା ବି ଯୋଜନା ଅଛି, ମାନନୀୟ ମୁଖ୍ୟମନ୍ତ୍ରୀଙ୍କର ଯାହା ବି ଯୋଜନା ଅଛି, ଆମେ ମାନେ ସେଟା ତୃଣମୂଳ ସ୍ତରରେ କେନ୍ତା କରି ଆମର ପବ୍ଲିକ ପାଇପାରବେ, ସେଟା ଆମର ପ୍ରଚେଷ୍ଟା ରହୁଛେ। ଭଣ୍ଡାରପୁରରେ ଯେତେ ବି ବିକାଶ ଧାରା ହେଇଛେ, ବିକାଶ କାର୍ଯ୍ୟକ୍ରମ ମାନେ ହେଇଛେ, ତାଙ୍କର ବୁକଲେଟ ବି ଏଇ ଜାଗାରେ ଉନ୍ମୋଚନ ହେଇଛେ। ଏଇ ଜାଗାରେ ପ୍ରଧାନମନ୍ତ୍ରୀ ସଭା, ସରି, ମୁଖ୍ୟମନ୍ତ୍ରୀ ସଭାଗୃହ ହେଇଛେ, ଆମର ଆଦର୍ଶ ପୋଖରୀ ହେଇଛେ, ଆୟୁର୍ବେଦିକ ଆପଣଙ୍କର ଚିକିତ୍ସାଳୟ ଗୁଟେ ଅଛେ, ମାନେ ଗୁଟେ GPରେ ଯାହା ଯାହା ଦରକାର ସବୁ କିଛି ହେଇଛେ ଏଇ ଜାଗାରେ। ତ ଏଟାକେ ଏକା ଉନ୍ନତି କୁହାଯିବା, ଏଟାକେ ବିକାଶ କୁହାଯିବା। ତ ସେ ମାନନୀୟ ମୁଖ୍ୟମନ୍ତ୍ରୀ କେନ୍ତା କରି ଆମ ତୃଣମୂଳ ସ୍ତରରେ ବିକାଶ ହେଇପାରବା, ଗାଁ ମାନକେ ପ୍ରତ୍ୟେକ ଗାଁରେ କେନ୍ତା କରି ବିକାଶ ହେଇପାରବା, ସେ ତାର ଚେଷ୍ଟା କରୁଛନ୍। ଆଉ ସେ ଚେଷ୍ଟାରେ ଆମେ ମାନେ ସବୁବେଳେ ତାଙ୍କ ସାଙ୍ଗେ ଅଛୁ। ମା ମାନେ ବି ଆପଣ ମାନେ ଦେଖିପାରୁଥିବେ ଏଇ ଜାଗାରେ ଅଛନ୍, ନିଶ୍ଚିତ ଭାବେ ସେ ତାଙ୍କର ଆଶୀର୍ବାଦ ସବୁବେଳେ ତାଙ୍କୁ। ଆଜି ଆମର୍ ଭଣ୍ଡାରପୁରୀ GPରେ ହଉଥିବା ଆମର ଓଡ଼ିଶା ନବୀନ ଓଡ଼ିଶା ସଚେତନତା ଶିବିରରେ ଉପସ୍ଥିତ ଆମର୍ ମଞ୍ଚାସୀନ ସବୁ ଅତିଥିମାନେ, ମଞ୍ଚ ସାମ୍ନାରେ ଉପସ୍ଥିତ ଗୁରୁଜନମାନେ, ମା ଭଉଣୀମାନେ, ସମସ୍ତଙ୍କୁ ମୋର ନମସ୍କାର। ଆଉ ସମସ୍ତଙ୍କୁ ବହୁତ ବହୁତ ଶୁଭେଚ୍ଛା, ଅଭିନନ୍ଦନ ଓ ସ୍ୱାଗତ। ପହଲା ତ ମତେ ଆସିକିନା ବି ବହୁତ ଖୁସ୍ ଲାଗୁଛେ। ଆଉ ବହୁତ ଲେଟ୍ ବି ହେଲାନ, ଆଉ ସଂକ୍ଷିପ୍ତରେ ସବୁ କହବାର୍ ଅଛେ। ତ ଆପଣକେ ମାନକେ ବସ୍ ଏତ୍କି କହମି, ଇ ଜାଗାରେ ଆପଣମାନେ ଇହାଦେ ଯେନ୍ ଆମର୍ ଇଟା ଦିଆ ହେଲା ବହିଟା, ଆମର ଓଡ଼ିଶା ନବୀନ ଓଡ଼ିଶାର ବହି, ଆପଣଙ୍କର ପଞ୍ଚାୟତରେ କାଁ କାଣା ଉନ୍ନୟନମୂଳକ କାର୍ଯ୍ୟକ୍ରମ ମାନେ ହେଇଛେ, ସେଟା ଏଥିରେ ଅଛେ। ଆପଣମାନେ ସମସ୍ତେ ଦେଖିବେ, ଆପଣମାନେ ସମସ୍ତେ ଜାଣିପାରବେ କି ପଞ୍ଚାୟତରେ ମାନନୀୟ ମୁଖ୍ୟମନ୍ତ୍ରୀ କାଣା କାଣା କାମ କରୁଛନ୍। ରାସ୍ତାଘାଟରୁ ନେଇକିନା, ଆମର୍ ମନ୍ଦିରରୁ ନେଇକିନା, ଆମର୍ ଡକ୍ଟରଖାନା, ମତଲବ, ଡକ୍ଟର ବି ଆୟୁର୍ବେଦିକ ଯେନ୍ ହସ୍ପିଟାଲ ଅଛେ, ସେଟା ତକ୍ ଆପଣଙ୍କର ପଞ୍ଚାୟତରେ ଅଛେ। ଯେନ୍ଟା ପଞ୍ଚାୟତରେ ଏବେ ଯାଣା ଯାଣା ଗୁଟେ ମୌଳିକ ଜିନିଷ ରହବାର୍ କଥା, ସବୁ ଜିନିଷ ଅଛେ। ମୁଇଁ ନିଜେ ଭଣ୍ଡାରପୁରୀର ଆମର 5T school ଯାଇଥିଲୁ, ଆମେ 5T school ଦେଖିଛୁ, ଆଉ ବହୁତ ସୁନ୍ଦର ହେଇଛେ ସେ ସ୍କୁଲ ମାନେ ବି। ଆଉ ଇଟା ହଉଛେ ଖାଲି ଆମର୍ ଐତିହ୍ୟକେ ଗୁରୁତ୍ୱ ନାଇଁ ଦେଇକିନା ଯେନ୍ ଶିକ୍ଷା କ୍ଷେତ୍ରକେ ବି ଗୁରୁତ୍ୱ ଦେଇଛନ୍ ଆମର୍ ଗଭର୍ନମେଣ୍ଟ, ତାଙ୍କୁ ବହୁତ ବହୁତ ଧନ୍ୟବାଦ କହେମି, କାଏଁ କି ସେ ଜାନିଛନ୍ ଯେତେବେଲେ ଛୁଆମାନେ ପାଠ୍ ପଢ଼ିକିନା ବଡ଼୍ ମଣିଷ୍ ହେସନ୍, ଭଲ୍ ମନୁଷ୍ଟେ ହେସନ୍ କି ସମାଜରେ ଗୁଟେ ନାଁ ରଖସନ୍, ସେ ନିଶ୍ଚିତ ଭାବେ ସେ ନିଜର୍ ସମାଜର, ନିଜର୍ ଜାତିର, ନିଜର୍ ଅଞ୍ଚଳର ସମସ୍ତ ସବୁ ଜିନିଷ୍କେ ଆଗକେ ନେଇକିନା ଯାଏସନ୍। ତ ସବୁ ଜିନିଷ୍, ଶିକ୍ଷା, ସ୍ୱାସ୍ଥ୍ୟ, ସବୁ ଜିନିଷ୍ ପ୍ରତି ଦୃଷ୍ଟିରେ ରଖି ସେଟା 5Tରେ ଅଧୀନସ୍ଥ କରିଛନ୍। 5T school ହେଇଛେ ଆପଣଙ୍କର, 5T hospital ହଉଛେ, ସବୁ ଜିନିଷ୍ ହଉଛେ, ଯେନ୍ଟା ବହୁତ ଖୁସ୍ ଲାଗୁଛେ ଦେଖିକିନା। ଆଉ ସବୁଥିରୁ ବେଶୀ ତ ମା ମାନେ ଏଇଥିରେ ବହୁତ ଆପଣମାନେ ଉପକାର ପାଉଛନ୍। ଆପଣମାନେ ଘର ଭିତରେ ଯେନ୍ ରହି ଯାଉଥିଲେ, ଇହାନି ବାହାର ଆଡ଼େ ବାହାରିକିନା ଦୁଇ ପଇସା ରୋଜଗାର କରି ପାରୁଛନ୍ SHG group ମାଧ୍ୟମରେ। ଇନୁ ଲେଖା ହେଇଛେ, ଇ ଜାଗାରେ 26ଟା ମିଶନ ଶକ୍ତିର ମା ମାନକେ ଯେନ୍ ଅଛନ୍ SHG ମା ମାନେ, 52 ଲକ୍ଷ ଟଙ୍କା ଆମକୁ ଇଣ୍ଟରେଷ୍ଟ ଫ୍ରି ଲୋନ୍ ଦିଆଯାଇଛି, ଯେନ୍ଟା ବହୁତ ଖୁସିର କଥା କି ଇ ଜାଗାରେ ମା ମାନେ ଲୋନ୍ ନେଇକିନା ବି କାର୍ଯ୍ୟକ୍ରମ ମାନେ କରି ପାରୁଛନ୍। 5T ସ୍କୁଲରେ ଆମର ଇ-ଲାଇବ୍ରେରୀ ହଉଛେ, ସାଇନ୍ସ ଲ୍ୟାବ୍ ହଉଛେ, ସ୍ମାର୍ଟ କ୍ଲାସ୍ ମାନେ ହଉଛେ, ଯେନ୍ଥିରେ ଆମର ଛୁଆମାନେ ପ୍ରାଇଭେଟ ସ୍କୁଲରେ ଆଉ ପଢ଼ବାର୍ ଲାଗି ମନ୍ ନାଇଁ କରବା, ଗଭର୍ନମେଣ୍ଟ ସ୍କୁଲରେ ପଢୁଛନ୍। ଆଗରୁ ଇହାନି ଇନୁ ଆମର ସିନିୟର ମାନେ ବସିଥିବେ, ଯେନ୍ ବୁଜୁର୍ଗ ମାନେ ଅଛନ୍, ବୃଦ୍ଧ ମାନେ ଅଛନ୍, ସେମାନେ ଜାଣୁଥିବେ କି ଆଗରେ କେନ୍ତା ଥିଲା ଇ ଏରିଆଟା, ଏବେ କାଣା ଚେଞ୍ଜ ହେଇଛେ। ଆପଣଙ୍କର ମାନଙ୍କରନୁ ବେଶୀ ଆମେ ମାନେ ଜାନି ନାଇଁ ପାରୁ। ତ ନିଶ୍ଚିତ ଭାବେ ଯେନ୍ ଉନ୍ନତି ଓ ବିକାଶ ଆପଣ ଦେଖବାର୍ ଲାଗି ଚାହୁଁଥିଲେ, ସେ ବିକାଶ ମାନେ ହଉଛେ, ଧୀରେ ଧୀରେ ହଉଛେ। ଆଉ ଇ ବିକାଶ ଧାରାକେ ଯଦି ଆମେ ଆଗକେ ଆହୁରି ଦ୍ରୁତ ଗତିରେ ନେବାର୍ ଲାଗି ଚାହେମା, ଆଉ ନେଇକିନା ଯିମା, ତ ଆମକେ ବସ୍ ମାନନୀୟ ମୁଖ୍ୟମନ୍ତ୍ରୀ ଉପରେ ବିଶ୍ୱାସ ରଖବାର୍ ଅଛେ ଆଉ ତାଙ୍କୁ ଏତ୍କି ଆଶୀର୍ବାଦ କରବାର୍ ଅଛେ ଯେ ସେ ଯେନ୍ ଉନ୍ନୟନମୂଳକ କାର୍ଯ୍ୟକ୍ରମ ମାନେ କରୁଛନ୍, ହେନ୍ତି ଆଗକେ ଆହୁରି କାର୍ଯ୍ୟକ୍ରମ ମାନେ କରୁନ୍। ଇହାନି ଆପଣଙ୍କର ପିଚୁ ରୋଡ ବି ହେଇଛେ ଭଣ୍ଡାରପୁରୀରୁ, ମୁଇଁ ଦେଖୁଥିଲି ଇ ଜାଗାରେ ଭଣ୍ଡାରପୁରୀରୁ ନାରାୟଣପୁର ତକ୍ ପିଚୁ ରାସ୍ତା ହେଇଛେ, ଯେନ୍ଟା ମୁଇଁ ନିଶ୍ଚୟ ଭାବୁଥିଲି କି ଆଗରୁ ସେଟା ବହୁତ ଉବଡ଼ ଖାବଡ଼ ରାସ୍ତା ଥିବା କି ଗମନାଗମନ ସୁବିଧା ନାଇଁ ଥିବା, ବଟ୍ ଇହାନି ଗମନାଗମନର ବି ସୁବିଧା ହେଇଛେ। ଆପଣଙ୍କର ଭଣ୍ଡାରପୁରୀର ଯେନ୍ ଆଦର୍ଶ ପୋଖରୀ ହେଇଛେ 15 ଲାଖ ଟଙ୍କାରେ ସେଟା, ଆଉ ଇହାନି ଆପଣ ମୁଖ୍ୟମନ୍ତ୍ରୀ ସଭାଗୃହ ହେଇଛେ। ଇହାନି ଆହୁରି ରିସେଣ୍ଟଲି ସେ ଆନାଉନ୍ସ କଲେ କି ଯେନ୍ ମାନେ ଆମେ ବହୁତ ଗାଁ ଯାଇଛୁଁ ଆକ୍ଚୁଆଲିରେ, ସେ ଜାଗାରେ ମା ମାନେ ଆମକେ ଯେନ୍ ବୃଦ୍ଧ ମା ମାନେ ଗୁଟେ ଜିନିଷ କହତ୍ କି 500 ଟଙ୍କାରେ ଆମର କାଣା ହେବା, ଆମେ ମାନେ କିଛି ନାଇଁ ସୁବିଧା ପାଇ ପାରବାର୍। ଅବଭିୟସଲି 500 ଟଙ୍କାରେ କିଛି ନାଇଁ ହୁଏ, ଯେନ୍ ହିସାବେ ଦରଦାମ ବୃଦ୍ଧି ପାଉଛେ ଇହାନି ସବୁ ଜିନିଷର, ଖାଇବାର ତେଲରୁ ନେଇକିନା ଗ୍ୟାସର ରେଟ୍ ହେଇକିନା ପେଟ୍ରୋଲ, ଡିଜେଲ ସବୁ ଜିନିଷର ରେଟ୍ ବଢ଼ିଛେ। ତ ନିଶ୍ଚିତ ଭାବେ ସେ 500 ଟଙ୍କାରେ ଆମେ ମାନେ କିଛି ପାଇ ନାଇଁ ପାରୁ। ତ ସେଟାକେ ଦୃଷ୍ଟିରେ ରଖିକିନା ଇହାନି ମାନନୀୟ ମୁଖ୍ୟମନ୍ତ୍ରୀ ମଧୁବାବୁ ପେନସନ ଯୋଜନା ଯେନ୍ ଅଛେ, ସେ ମଧୁବାବୁ ପେନସନ୍ ଯେନ୍ ମାନେ ବି ଭତ୍ତା ପାଉଛନ୍, ତାଙ୍କର ଇହାନି ଭତ୍ତା ସେଟା 500ରୁ ବଢ଼େଇକିନା 1000 ଟଙ୍କା କରିଦେଇଛନ୍, ଯେନ୍ଟା ଆମର୍ ମାନଙ୍କର୍ ଲାଗି ବହୁତ ଖୁସିର କଥା ଏ। ଇହାନି ଇନୁ BSKY card, Biju ସ୍ୱାସ୍ଥ୍ୟ କାର୍ଡ ଯେନ୍ ଅଛେ, ହେ କାର୍ଡରେ ଆପଣ ମାନେ ମା ମାନେ ବି 5 ଲାଖ ଟଙ୍କା ଅଧିକା ପାଉଛନ୍। ଯେନ୍ ପୁରୁଷ ମାନେ 5 ଲାଖ ଟଙ୍କା ପାଉଛନ୍ ଯେନ୍ ସୁବିଧା ଚିକିତ୍ସାର, ସେଥିରେ ମା ମାନେ ବି 5 ଲାଖ ଟଙ୍କା ପାଉଛନ୍। ସେଥିରେ ଆମେ ପ୍ରାଇଭେଟ ସ୍କୁଲରେ ଯାଇକିନା, ପ୍ରାଇଭେଟ ହସ୍ପିଟାଲରେ ଯାଇକିନା ଆମେ ମାନେ ନିଜ ଚିକିତ୍ସା କରିପାରିକିନା ଆମେ ଆରୋଗ୍ୟ ହେଇକିନା ଫିରି ପାରୁଛୁ। ଯେନ୍ ବଡ଼ ବଡ଼ ଆଗରୁ ଏନ୍ତା ଥିଲା କି ବଡ଼ ବଡ଼ ଆମର୍ ରୋଗ ବେମାରୀ ହେଲେ, କ୍ୟାନ୍ସର ହେଇଗଲା, ଫିର୍ ଯାହା ବି ହେଇଗଲା, ଆମେ ମାନେ ପ୍ରାଇଭେଟ ଯାଇ ନାଇଁ ପାରତେ, ପ୍ରାଇଭେଟ ହସ୍ପିଟାଲକେ ବହୁତ ଆମକେ ମାନକେ ଖର୍ଚ୍ଚା କରବାର୍ ଲାଗି ପଡୁଥିଲା କି ଆମେ ମାନେ ଗହନା ରଖୁଥିଲା, ସୁନା ଗହନା ରଖିଦଉ, ଘର ହଉ, ଜମି ହଉ, ବହୁତ କିଛି କରୁଥିଲା। ବଟ୍ ଇହାନି ବିଜୁ ସ୍ୱାସ୍ଥ୍ୟ କାର୍ଡରେ ଆପଣ ମାନେ ବିଭିନ୍ନ ପ୍ରକାର ହସ୍ପିଟାଲକେ ଯାଇକିନା, ସେଟା ରାୟପୁରରେ ହଉ କି ଆପଣଙ୍କର ଛତିଶଗଡ଼ର ବିଭିନ୍ନ ହସ୍ପିଟାଲ କି ଆମର୍ ଓଡ଼ିଶାରେ ବି ହଉ, ଆପଣ ମାନେ ଯାଇକିନା ପ୍ରାଇଭେଟ ହସ୍ପିଟାଲରେ ଚିକିତ୍ସାଧୀନ ହଉଛନ୍, ଆରୋଗ୍ୟ ହେଇକିନା ହିଁ ଫିରୁଛନ୍, ଯେନ୍ଟା ବହୁତ ଯେନ୍ ସ୍ୱାସ୍ଥ୍ୟ କ୍ଷେତ୍ର ଆମର୍ ଯୁଗାନ୍ତକାରୀ ପଦକ୍ଷେପ ଥିଲା। ଇହାନି ମୋର୍ ଆଗରୁ ମୋର୍ ପୂର୍ବ ବକ୍ତା ଯେନ୍ କହୁଥିଲେ ଲକ୍ଷ୍ମୀ ବସ୍, ଲକ୍ଷ୍ମୀ ବସ୍ରେ ବି ହେଥିରେ ବି ମା ମାନକେ ଅଗ୍ରାଧିକାର ଦିଆଯାଇଛେ। ଆମେ ମାନେ ଗୁଟେ ପଞ୍ଚାୟତରୁ ଆର ପଞ୍ଚାୟତକେ 5 ଟଙ୍କାରେ ଆମେ ମାନେ ଗମନ କରିପାରମା। ଇହାନି ଆପଣଙ୍କର ବରଗଡ଼ ତକ୍ ଯିବେ ବେଲେ ବି ଆପଣଙ୍କୁ 100 ଟଙ୍କାରୁ କମ୍ ମୂଲ୍ୟରେ ସେଟା ଯାଇପାରବେ, ଯେନ୍ଟା ଗମନାଗମନ କ୍ଷେତ୍ରରେ ବି ବହୁତ ବଡ଼ ପଦକ୍ଷେପ ନେଇଛନ୍ ଆମର ମାନନୀୟ ମୁଖ୍ୟମନ୍ତ୍ରୀ। ଆମର୍ ଯେନ୍ଟା ତୃଣମୂଳ ସ୍ତରରେ ଯେନ୍ଟା ଆମେ ମାନେ ସୁବିଧା ସୁଯୋଗ ପାଇପାରମା, ତୃଣମୂଳ ସ୍ତରରେ କେନ୍ତା କରି ଆମର ସଂଗଠନ ମଜବୁତ ହେବା, ତୃଣମୂଳ ସ୍ତରରେ କେନ୍ତା ଆମର ବେସିକ ନିଡ୍ସ ମାନେ ଯେନ୍ ଥିସି ସେ ନିଡ୍ସ ମାନେ ପୂରା ହେଇପାରବା, ସେଟା ଆମର ମାନନୀୟ ମୁଖ୍ୟମନ୍ତ୍ରୀଙ୍କର ଚେଷ୍ଟା ଏ। ଖାଲି ଭୁବନେଶ୍ୱରକେ ସେ ବିକାଶ ନାଇଁ କରବା, ଆମର ପ୍ରତ୍ୟେକ ଗାଁରେ କେନ୍ତା କରି ବିକାଶ ହେଇପାରବା, ସେ ବିକାଶ ଲାଗି ବି ସେ ସବୁ ପଞ୍ଚାୟତକେ 50 ଲକ୍ଷ ଟଙ୍କା ଦେଇଛନ୍। ଆଉ ଯେ ସେଇ 50 ଲକ୍ଷ ଟଙ୍କାରେ ଆପଣଙ୍କର ପଞ୍ଚାୟତରେ 16ଟା ପ୍ରକଳ୍ପ ଆରମ୍ଭ ହେଇଛି, ଆଉ ସେ ପ୍ରକଳ୍ପ ମାନେ ବି ବହୁତ ଜଲ୍ଦି ପୂରା ହେଇଯିବା। ତ ଆପଣକେ ମାନକେ ଇ ଜାଗାରେ ଅନୁରୋଧ କରମି କି ଯେନ୍ଟା ଆମର ମାନନୀୟ ମୁଖ୍ୟମନ୍ତ୍ରୀ କରୁଛନ୍, ହେନ୍ତା କେହି ବି ନାଇଁ କରବାର୍। ଆଉ ହେଥିର ଲାଗି ତାହାକୁ ଇହାନି ଭାରତର 1 ନମ୍ବର ମୁଖ୍ୟମନ୍ତ୍ରୀ କୁହାଯାଏସି, ଅଲଗା କାହାକେ କୁହା ନାଇଁ ଯାଏ। କେହେଲେ କି ସେ ଯେନ୍ଟା ବିକାଶ ଧାରା ଆରମ୍ଭ କରିଛନ୍, ତାଙ୍କର ଯେନ୍ଟା ଦୂରଦୃଷ୍ଟି ଅଛେ, ତାଙ୍କର ବାପା ଯେନ୍ ଥିଲେ ପ୍ରବାଦ ପୁରୁଷ ବିଜୁ ପଟ୍ଟନାୟକ, ସେ ଗୁଟେ ଜିନିଷଟେ ଭାବିଥିଲେ କି ମା'କେ ସମ୍ମାନ ଆଉ ଗାଁକେ କାମ, ଆଉ ଇହାନି ସେଟା ଆମର ମାନନୀୟ ମୁଖ୍ୟମନ୍ତ୍ରୀ ପୂରା କରୁଛନ୍। ଇହାନି ସବୁବେଲେ ମା ମାନକେ ସମ୍ମାନ ମିଲୁଛେ ସବୁ ଜାଗାରେ। ଏ ଜାଗାରେ MBK, CRP, କୃଷି ମିତ୍ର, ପ୍ରାଣୀ ମିତ୍ର, ବ୍ୟାଙ୍କ ମିତ୍ର ସମସ୍ତେ ଅଛନ୍। ଯେନ୍ ମା ମାନେ ଘର ଭିତରେ ରହି ଯାଉଥିଲେ, ଇହାନି ଆପଣ ମାନେ ବାହାର ଆଡ଼େ ବାହାରିକିନା କାମ କରି ପାରୁଛନ୍, ଯେନ୍ ଆତ୍ମସମ୍ମାନରେ ବଞ୍ଚି ପାରୁଛନ୍, ନିଜର ଘର ନିଜେ ଚଲେଇ ପାରୁଛନ୍। ଖାଲି ରାନ୍ଧା ବଢ଼ାରେ ଆପଣଙ୍କର ଜୀବନ ନାଇଁ ଯିବାର, ଆପଣ ମାନେ ଇହାନି SHG group ମାଧ୍ୟମରେ ବିଭିନ୍ନ ପ୍ରକାର ଯୋଜନାରେ ସାମିଲ ହେଇ ପାରୁଛନ୍, ନିଜର ଗୁଟେ ଛୋଟ ବିଜନେସ ବି ଷ୍ଟାର୍ଟ କରି ପାରୁଛନ୍, ଯେନ୍ଟା ଆପଣଙ୍କୁ ମାନକେ ଆତ୍ମନିର୍ଭରଶୀଳ କରୁଛେ। ଇଟା ତାଙ୍କର ବାପା ସ୍ୱପ୍ନ ଦେଖିଛେ, ନୂତନ ଓଡ଼ିଶାର ସ୍ୱପ୍ନ ସେ ଦେଖିଥିଲେ, ବଟ୍ ଏବେ ସେଟା ମାନନୀୟ ମୁଖ୍ୟମନ୍ତ୍ରୀ ପୂରା କରିଛନ୍। ବଟ୍ ଆପଣଙ୍କୁ ଇ ଜାଗାରେ ଏତ୍କି ଅନୁରୋଧ କରମି ମା ମାନେ, ଆପଣ ମାନେ ସବୁବେଲେ ତାଙ୍କର ଉପରେ ଆଶୀର୍ବାଦ ରଖିଥାଉନ୍। ପଞ୍ଚମ ପାଳିରେ ସେ ପାଞ୍ଚଟା ଉପହାର ମା ମାନକେ ଦେଇଥିଲେ, ଷଷ୍ଠ ପାଳିରେ କିଏ ଜାନେ ଆଉ ଛଅଟା ଉପହାର ଏକ୍ସଟ୍ରା ଦେବେ। ତ ସବୁବେଲେ ଆପଣକେ ଏତ୍କି ଅନୁରୋଧ କରମି କି ଆପଣ ମାନେ ସବୁବେଲେ ତାଙ୍କର ଉପରେ ଆଶୀର୍ବାଦ ରଖିଥାଉନ୍ ଆଉ ଷଷ୍ଠ ଥର କେନ୍ତା କରି ଆମେ ତାଙ୍କର ହାତ ମୁଠାକେ ଟାଣ କରିକିନା ଆମର ମାନଙ୍କର ଆତ୍ମସମ୍ମାନ ବଞ୍ଚେଇ ପାରମା, ସେଟା ଆମର ମାନଙ୍କର ପ୍ରଚେଷ୍ଟା ରହବା। ଆଉ ଏ ଜାଗାରେ ମୁଇଁ ବେଶୀ କିଛି ନାଇଁ କହେ, ଏତ୍କି ଏକା କହିକିନା ମୋର ବକ୍ତବ୍ୟ ରଖୁଛେଁ। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଓ ନମସ୍କାର।